ହଏ, ଚଲ୍, ଯିମା ଚଲ୍। ନା ବୋ। ହଁ ବୋ, କହ, କାଁ ହେଲା? ଘାସ ଘୁସି ଟିକେ ସଫା କରତୁ କି ନି ବୋ, ଦେଖ ତ ଧାନ ଜଗାଲା ବାଗିର ହେଇଛେ ଯେ। ଇଟା କହୁଛୁ, ଇଟା? ଇଟା ଜାନଲୁ କି ନି, ପିଇ କରି ଆଇଲେ କି ନି, ତାର ଚାତର ହେଇଯିବା। ଦେଖ ଆଏ, ଦେଖ ଆଏ, ଦେଖ ଆଏ, ଦେଖ। ଇଟା ଦେଖ, ଇଟା ଦେଖ, କାନିରର ଚୋଟ୍ ଦେଖ। ଏ ବୁଆ, ଏନ୍ତା ସମାନ କରୁଛୁ ବୋଲ ତୁଇ? ହେତିର୍ କାନେ କହୁଛେଁ, ହେତିର୍ କାନେ ମୁଇଁ ସାଫ୍ ନାଇଁ କରବାର୍, ଜାନଲୁ କି ନି? ଆଚ୍ଛା, ଆଚ୍ଛା। ଆଚ୍ଛା, ନାଉ ଗା ଏଣ୍ଡେ ପିଇ କରି ଜାନଲୁ କି ନି, ତାର, ହଁ, ହଁ, ହଁ। ଚାତର ଚିକ୍ ଚିକ୍ ହେଇଯିବା। ଭଲ୍ ଆଇଡିଆଟେ ରଖିଛୁ ବୋ ତୁଇ। ବେଲେ ତୋର କଥା ସରଲା ତ, ଚଲ୍। ଚଲ୍, ଚଲ୍। ଏ ର, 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 ର ତ ବୋ ଦଦା, ର ତ ଟିକେ, ର, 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 ର। କାଁ ହେଲା ବୋ? କାଁ ହେଲା ବୋ? ଭାଙ୍ଗ ଟିକେ ଦେ ତ ବୋ, ଘରୁ ଖାଇକରି ଆଇଥିଲି ଯେ ପଚ୍ ପଚ୍ ଥୁକତେ ପଲେଇ ଆଇଲି ବୋ। ଇ ତ ପଚ୍ ପଚ୍ ଥୁକି ଦେସୁ ବୋ, ମୁଇଁ ତ ରେଟ୍ ଶୁନି କରି କିନି ଗିଲି ଦେସି ବୋ। ହଏ ବୋ ଦଦା, ତୁଇ ଠିକ୍ କହୁଛୁ ବୋ, ଏଥର ମୁଇଁ ବି ହେନ୍ତା କରମି ବୋ, ଭାଙ୍ଗ ଖାଇମି ଆଉ ଗିଲି ଦେମି। ହଁ, ହଁ, ଚଲ୍, ଚଲ୍, ଚଲ୍। ସେ ଗବରୁ ଦଦା ନୁ ଚଲ୍, ତୋର୍ ଲାଗି ଭାଙ୍ଗ ମଗେଇ ଦେମି, ଚଲ୍, ଚଲ୍। ଗବରୁ ଦା, ଏ ଗବରୁ ଦା। ଗବରୁ ଦା। କାଁ ହେଲା, କିଲ୍ଲଉଛ ବୋ? କୁସନା ଦେ ବୋ। ହେନେ ବସ ବୋ। ଇନ ବସମୁ ବୋ, ହେଁ? ଆଉ ତମକେ କାଁ ରନ୍ଧା ଘରେ ଜାଗା ଦେମି ବୋ? ରହ ବୋ, ତମକେ ପଟି ଆନିକରି ଦଉଛେଁ, ବସବ। ଦାଦାର ମୂର୍ଖାମି ନୁହେଁ, ମରଦ ହବାର ନିଶାନି। ବୁଝଲୁ? ବସ। ବସ। ଏ, ବସ, ବସ, ବସ। ବସ। ଏ ଗବରୁ ଦା, ଭଲ୍ ସେ କୁସନା ଦେ। ସେ ଥର ଦେଇଥିଲୁ ଯେ ପୁରା ଖଚଲୋ ପାଏନ୍ କରି ଦେଇଥିଲୁ। ଏଥର ପୁରା, ବୁଝଲୁ କି ନି, ଘାଣ୍ଟି ଘାଣ୍ଟି କରି ଦେ ଭଲ୍ ସେ। କାଁ ବଏଲୁ, କାଁ ବଏଲୁ? ହେଥର ହାତେ ଘାଣ୍ଟିଥିଲି ବୋ। ଏଛେନ୍ କୁହନି ଥି ଘାଣ୍ଟମି। କୁସନା ରସ୍ ଠିପି ଯିବା। ପି ଦେଖବୁ। ଏନ୍ତା କୁସନା ଦେମି, ବୁଝଲୁ କି ନାଇଁ? ଚାରଟା ହାତୀ ତୋର୍ ଉପରେ ବସିଦେଲେ ବି ଜାନି ନାଇଁ ପାରୁ, ଏତେ ନିଶା ଲାଗ୍ବା, ବୁଝଲୁ? ଜଲଦି ଦେ ବୋ, ଗହତ ପାଏନ୍ ବାହାରି ଗଲାନ। भारत माता की जय। महात्मा गांधी की जय। भारत माता की जय। महात्मा गांधी की जय। भारत माता की जय। महात्मा गांधी की जय। ଆଜ୍ କାଏଁ ଦିନ ଆଏ ବୋ? ଆଜ୍ କାଏଁ ଦିନ ଆଏ, ତୁଇ ନାଇଁ ଜାନି କେଁ ବୋ? ନାଇଁ ବୋ। ଆଜ୍ 15 ଅଗଷ୍ଟ ଆଏ ବୋ। ଓହୋ। ହେତିର୍ ଖାନେ ଯାଉଛନ୍ ଏ ଛୁଆମାନେ ଇସ୍କୁଲ କେ। ଏନ୍ତା ଘାଟାନ୍ ଦେଖିଥିଲୁ? ଦେଖବୁ, ମେସିନ୍ ତଲ୍ ପଡ଼ିବା, କେନ୍ତା ଘାଟମି କୁସନା ଯେ। ଆଦୋ ଧର, ପିଅ କୁସନା। ନୁନ୍ ଟିକେ ମାଙ୍ଗବ। ଦାଦା, ନୁନ୍ ଟିକେ ଦେବୁ। ର, ଆନି ଦଉଛେଁ, ର। ବୋ। ନୁନ୍ କହୁଛୁ, ତାର୍ ଘରର୍ ତୁନ୍ ବି ମାଙ୍ଗମା, ପଏସା ଦିଆଲାଟା କାଁ ଛାଡ଼ମା କେଁ? ହଁ। ସବୁ ମାଙ୍ଗମା। ଦାଦା, ନୁନ୍ ଟିକେ ଦେବୁ। ନଉଛ। ଆଦେ ବୋ ନୁନ୍, ଧର। ତୁଇ ଦଉଛୁ ବୋ, ବହୁତ ଏତା ବେଲେ ନାଇଁ ହେତା। କାଁ ବଏଲୁ ବୋ? ନୁନ୍ କହୁଥିନୁ ବୋ। ଗଭରୁ ଦାଦା ଟିକେ ଦି ଘବରେଇ କରି ରାଗି ଯାଏସନ୍ କାଏଁ ବୋ? ହଁ, ହେନ୍ତା ଟେ ନୁହେଁ ଲାଗ୍ସି। ଦାଦା ଭଲଟା ଦେଇଛୁ। ନା, ଗଭରୁ ଦାଦା କେ କୁହନି ଥି ରେତି ନାଇଁ, ଗୁଡ଼େ ବି ନାଇଁ ରେତି ଦେଇ ତ। ରେତି ଥିବା। ଫିର୍ ହେନେ କୁସନା ଏନ୍ତି ଲାଗୁଛେ। ଗଭରୁ ଦାଦା କୁହନି ଥି ଘାଁଟି କରି ଦେମି ବଏଲା ଯେ ଗୁଡ଼େ ବି ନାଇଁ ରେତି ଦେଇ ତ। ହେଥିର୍ କେନେ କୁସନା ଏନ୍ତି ଲାଗୁଛେ ମେକା ଲାଗୁଛେ। No, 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 no. ଓ, କାଁ ହେଲୁ ବୋ, କାଁ ହେଲୁ ଇଟା, ହେଁ? ମୁଡ଼େ ନିଶା ଚଗି ଯାଇଛେ ବୋ। ବେଲେ ଇଟା ଗୁଡ଼େ ହାତେ ନିଶା ନାଇଁ ଚଗି ଯେ ଇଟା ନିଶା ଚଘଉଛେ। ହଁ। ଏ ପଛାଡ଼େ ଟିକେ ନାଇଁ ଲଗେଇ ଦେ ତୁ। କାଁ ବଏଲୁ ବୋ? ପଛାଡ଼େ ଟିକେ ଲଗେଇ ଦେ ଯେ ଭଲ୍ ସେ ନିଶା ଲାଗ୍ବା କହେଲି ବୋ। ଆଜ୍ ଝନକେ ପିଟବାର୍ ଅଛେ ବୋ। ମୁଇଁ ଭି ପିଟି ଲାଗମି ବୋ। କାହାକେ ପିଟବ ବୋ, ପିଟମି ପିଟମି ହଉଛ ଯେ ବୋ? ଆଜ୍ କେ ଯେ ପଏସା ମାଙ୍ଗବା କି ନି, ତାକେ ଧୁମ୍ ପିଟମୁ। ଗଭରୁ ଦା କେ କେନ୍ତେ ଡରାଲି। ଭଲେ ଡରାଲୁ ବୋ, ମୋର୍ ନ ପଏସା ପତର ଏକ୍ଚୁଆଲି ରେ ମୁଇଁ ନାଇଁ ଧରିଥାଇ ବୋ। ମୁଇଁ ବି ନାଇଁ ଧରି ବୋ। ଏଟା ଉଧାର ପିମା ବୋଲି ପଲେଇ ଯାଇଥିନା। ଯୋ, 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 ଅଗଷ୍ଟ 15 ଦେଖି ଯିମା, ଯୋ। ଚାଲ୍, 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 ଦେଖି। ଯୋ। ଯୋ। ଚପଲ ପିନ୍ଧ ବୋ। ହଁ। ଆଜ୍ ଯାକେ ଦେଖିଲେ ଆଜ୍ ପିଟି ଦେମି, ଆଜ୍ ପୁରା ସ୍ୱାଧୀନ ହେଇଯାଇଛେଁ, ଆଜ୍ ପୁରା ମୁକ୍ତି ପାଇଯାଇଛେଁ, ଜାନ। ହେଁ? ମୁଇଁ ବି ପିଟମି, ମୋର୍ ଡେନା କାଣା ଏଡ଼େ ଏଡ଼େ ହାତ୍ କାଥି ଲାଗି ଅଛେ? ଖେତେ କୁଦି କୁଦି ଭାଗୁଥିଲେ ବି ରପଟେଇ କରି ଧରିଦେମି, ଜାନିଛୁ ତ? ଧୁମ୍ ଧୁମ୍ ଆଜକା, ବୁଝଲୁ କି ନି? ଆଜ୍ ପୁରା ମୁକ୍ତି ପାଇଛୁ ମାନେ। ଚାଲ୍ ଖାଲି, ଯାକେ ଭେଟୁନ ଦେଖାଯିବା ଏଟା। ଆଜ୍ ପୁରା 15 ଅଗଷ୍ଟ ଦିନ, ଆଜ୍ ଦୁହେ ପୁରା ମୁକ୍ତି ପାଇଯାଇଛୁ। ଆଜ୍ ଯାହାକେ ଭେଟମା ପୁରା, ବୁଝଲୁ କି ନି, ପୁରା ପିଟି ଦେମା, ବୁଝଲୁ? ଚାଲ୍। भारत माता की जय, महात्मा गांधी की जय। ରୁକ୍, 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 କାଇଁ ଯାଉଛୁ, କାଇଁ ଯାଉଛୁ, କାଇଁ ଯାଉଛୁ, କାଇଁ ଯାଉଛୁ, ହାଁ? ଆଜ୍ ପୁରା ବୁଝଲୁ କି ନି? ଆଜ୍ ପୁରା ଧୋଇ ଦମୁ, ବୁଝଲୁ କି ନି? ମୁଇଁ କାଁ କଲେ ଲୋ? ହାଁ? ଆଜ୍ ହମର୍ ଦେଶ ସ୍ୱାଧୀନ ଅଛେ, ହମେ ପୁରା ଆଜାଦ ଅଛେ, ବୁଝଲୁ କି ନି? ଆଜ୍ ଯାକେ ଧର୍, ଧର୍, ଧର୍। ଧର୍, କାଁ ହେଲା, କାଁ ହେଲା, କାଁ ହେଲା, କାଁ ହେଲା, କାଁ ହେଲା? ଆଜ୍, ଆଜ୍, ଆଜ୍ ପୁରା ପିଟି ଦମୁ, ଆଜ୍, ଆଜ୍ ପୁରା ପିଟି ଦମୁ, ଆଜ୍। କାଁ ହେଲା? ଦେଖୁନ ଦାଦା, ଆଜ୍ 15 ଅଗଷ୍ଟ ଆଏ ବେଲେ ହମର୍ ଭାରତ ସ୍ୱାଧୀନ ହେଇଥିଲା ବୋଲିକରି ମୁଇଁ ଜାତୀୟ ପତାକାକେ ଧରିକରି ପୁରା ଗାଁ ଗାଁ ବୁଲୁଛେଁ, ଆର୍ ଇମାନେ ମତେ ପିଟୁଛନ୍। ତୁମେ ଦୁହି ଲୋକ କାଁ ହେଲା ପିଟୁଛ ବୋ? ଆଜ୍ ହମର୍ ଭାରତ ସ୍ୱାଧୀନ ହେଇଥିଲା, ଆଜ୍ ହମକୁ କେହି ବାନ୍ଧି କରି ରଖି ନାଇଁ ପାରେ, ଆମେ ଯାହାକେ ପାରମୁ ତାହାକେ ପିଟମୁ, ବୁଝଲୁ କି ନି? ମତେ ବି ତ କିଏ ମତେ ବାନ୍ଧି କରି ନାଇଁ ରଖି, ମୁଇଁ ବି ଯାହାକେ ପାରେ ତାହାକେ ପିଟମି। ହେନ୍ତା ହେଲେ ତ ତମକୁ ଦୁହି ଲୋକ ପିଟତେ ବୋ। ମତେ କେନ୍ତେ ପିଟବେ? ହେଁ? ମୁଇଁ ତ ସ୍ୱାଧୀନ ହେଇଛେଁ। ବେଲେ ହେମାନେ ବି ତ ସ୍ୱାଧୀନ ହେଇଛନ୍। ଦେଖ ବୋ, ଇ ପିଲାକେ ଦେଖ, ସ୍ୱାଧୀନ ହେଇକରି ବି କେନ୍ତା ଶାନ୍ତିରେ ଅଛେ। ହଁ, ହଏ ବୋ, ଠିକ୍ କହୁଛୁ। ଏ ବୋ, ଆମର ଭୁଲ ହେଇଗଲା ବୋ। ଏଛେନୁ ଆଉ ଏନ୍ତା ଝଗଡ଼ା ଝୁଗଡ଼ି ନାଇଁ ଲାଗୁନୁ ବୋ। ହଁ। ଆଉ ସବେ ଆମେ ଭାଇ ଭାଇ ବାଗିର ଥିମା ଆଉ ଚଲମା ବୋ। ବାବୁନୁ ଶିଖ। ପିଇ କରି ଖାଲି ମାରପିଟ କଲେ ଥୋଡ଼େ ହେବା କାଏଁ? ହଁ, ହଁ। ଏକ୍ଚୁଆଲି ଠିକ୍ କହୁଛ ବୋ, ଆମେ ବାଟେ ଘାଟେ କେତେ ଲୋକ କେତେ କାଣା ଧୁଇ ଧୁଆ ଦେଇଛୁଁ ବୋ ଦାଦା। ହଁ। ଏକ୍ଚୁଆଲି ଆଉ ଏନ୍ତା ଭୁଲ ନାଇଁ ହୁଏନ ବାବା। ମାଫ କରିଦେବ। ତୁମେ ବାବୁ ମାନେ ମତେ ମାଫ ନାଇଁ ମାଙ୍ଗ, ବାବୁକେ ମାଙ୍ଗ। ହଁ, हमको माफ कर दो। ଆଜ୍ ତମେ ନିଜର ଭୁଲଟା ଜାନି ପାରଲ, ସେଟା ହିଁ ବଡ଼ ଜିନିଷ ହେ। ଆଜଠାନୁ ଆମେ ସମସ୍ତେ ଭାଇ ଭାଇ ମିଶିକରି, ମିଲିମିଶି କରି ଚଲମା। ତାକେ! ଜୟ।